ଫ୍ରେଣ୍ଡ, ଗୁଡ୍ ଇଭିନିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଫ୍ରେଣ୍ଡ, ଇହାଦେ ଟାଇମ୍ ହେଇଗଲାନ, 4:30 ବାଜିଗଲାନ। ଆଉ ମୁଇଁ ଦୁକାନଟା ଖୁଲିଦେଲିନ। ଦୁକାନଟା 4 ବଜେ ଖୁଲିଦେଲି, ଆଉ ଇହାଦେ 4:30 ହେଇଛେ। ଆଉ ମାନେ ଦୁକାନେ କେହି ନାଇନ, ଖାଲି ଅଛନ୍ ବୋଲିକିରି ମୁଇଁ ଆସିକିରି ଟିକେ ଘରେ ଇଟା ବସି ଦେଇଛେଁ। ଆଉ ଇଟା ଦେଖୁନ୍, ମୋର୍ ପାଖେ ଆମର୍ ଛୁଆମାନେ କେନ୍ତା କାନ୍ଥିରେ ଦେଖୁନ୍ ABCD ପଢ଼ିଛନ୍। ଆଉ ପୁରାନା ଘର୍ ଏଭେ ଏଭେ ପେଣ୍ଟ କରା ହେଇଛେ, 2 ମାସ୍ ନୁହେଁ ହେବା। ଆଉ ସବୁଆଡ଼େ ପୁରା ଏନ୍ତା ଘାରି ଦେଲେନ, ସବୁଆଡ଼େ କଲର୍ ଫଲର୍ କରିଦେଇଛନ୍ ପୁରା। ଇଟା, ତାପରେ ଇଟା ବି କଲର୍ କରିଦେଇଛନ୍। ଆଉ ସବୁ ଘର୍ ପୁରା କଲର୍ କରିଦେଇଛନ୍ ପୁରା ସବୁଆଡ଼େ। ମୁଇଁ ଦେଖେଇ ଦଉଛେ କେତେଟା ଜାଗା ଯେ, ଆହୁରି ବହୁତ ଜାଗା କରିଦେଇଛନ୍। ହେଥିର୍ ଲାଗି ଦେଖବାର୍ ଲାଗି ପୁରା ଖରାପ ଲାଗୁଛେ। ଆଉ ନା ଇଟା ଦେଖୁନ୍, ଇଟା ବି ପୁରା ସବୁଆଡ଼େ କଲର୍ କରିଦେଇଛନ୍। କେନ୍ ରକମର୍ କଲର୍ ଦେଖିବେ ଘରେ, ପୁରା ଘର୍ ମଇଲା ସବୁଆଡ଼େ। ତ ଫ୍ରେଣ୍ଡ, ଆଜିର ଭିଡିଓଟା ଷ୍ଟାର୍ଟ କର୍ମା। ଆଉ ଆଜିର ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା, ପୁରା ବହୁତ ଭଲ୍ ଲାଗ୍ବା। ଆଉ ଆଜିର୍ କା ନା ବହୁତ ଦିନ ପରେ ଆମର୍ ଘରକେ ଗୁଟେ ପାର୍ସଲ ଆସିଛେ। ଆଉ ପାର୍ସଲରେ କାଣା ଆସିଛେ, ମୁଇଁ ସେଟା ଆପଣମାନଙ୍କୁ ଦେଖାମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଆପଣମାନେ ଦେଖିବେ, ତ ଆଗକେ ଭିଡିଓକେ କଣ୍ଟିନ୍ୟୁ କରୁନ୍, ଆପଣମାନେ ଦେଖିବେ ଭିଡିଓଟା ଆଜିର ପୁରା ବହୁତ ବଢ଼ିଆ ଲାଗ୍ବା ଆପଣମାନଙ୍କୁ। ଆଉ ଇଟା ଦୁଇଟା ମୋର୍ ବହେନ୍ ମାନେ ଆସଲେନ ଆମର୍ ଘରକେ। ଏ ଅମିଷା ରେ, କିଏ ଆସଲେନ ଦେଖିଆ ତ। କେତେ ବଢ଼ିଗଲାନ ଗୋ। ଆଉ ଆଣିବା କେନ୍ତା? ଭଲ ଲାଗବା, ଭଲ ଲାଗବା। ଆଉ ଫେର୍ ଇଟା ଅନୁଷ୍କାକେ ଜର୍ ହେଇଗଲାନ। ଏଭେ ଜର୍ ଆନିଥିଲା ଯେ ମୁଇଁ ତାହାକେ ଉଷୋ ଦେଇଥିଲି ଆଉ ଭଲ୍ ହେଇଯାଇଥିଲା। ଆଉ ଫେର୍ ଇଟା ଡବଲ୍ ଜର୍ ହେଇଗଲାନ। ଆମେ ଗୁଟେ ଜାଗାକେ ଯାଇଥିଲୁ ତ ସେନ ଥଣ୍ଡା ଥୁଣ୍ଡି ପିଇ ଦେଇଛେ, ତ ସେଥିର୍ ଲାଗି ବୋଲିକିରି ତାହାକେ ଇଟା ଫେର୍ ଡବଲ୍ ଜର୍ ହେଇଗଲାନ। ଆଜି ନେମି, ଟିକେ ଦେଖେଇଦେମି ଡକ୍ଟରନ ସନ୍ଧ୍ୟା ବେଲେ। ଆଉ ନା ଦେଖୁନ୍, ଇଟା ଆମର୍ ପାର୍ସଲ ଆସିଛେ। ଆଉ ପାର୍ସଲରେ କାଣା ଆସିଛେ ଯେ ଖୁଲିକିରି ଦେଖମା। ଆଉ ଇଟା ତ ଗୁଟେ ACC ପଙ୍ଖା ଖୋଲ୍ ଏ। ସେ ଭିତରେ କାଣା ଅଛେ ଯେ ଦେଖମା, ଟିକେ ଚେକ୍ କର୍ମା ଆମେ। ଆଉ ବହୁତ ଓଜନ ଲାଗୁଛେ, କାଁ ଜିନିଷଟା ଅଛେ ଯେ। ଇଟା ଦେଖୁନ୍, ମୁଇଁ କାଟିଦେଲି ଇହାଦେ। ଆଉ ପାନାଟା ଆମେ ତାର୍ ଖୋଲ୍ ଭିତରେ ରଖିଦେମା ବନ୍ଦ କରି ଦେଇକିରି। ଆଉ ଇହାଦେ ଇଟାକେ ଖୁଲମା ଆମେ, ପେଟିରେ କାଣା ଅଛେ ଯେ। ୱାଓ! ଆଉ ବହୁତ ସାରା କାଣା କାଣା ଏଟା ଆସିଛେ, ଏଟା ଦେଖୁନ୍, ଚାର୍ ଆସିଛେ ପୁରା ବହୁତଟେ ଚାର୍। ଆପଣମାନେ ଚାର୍ ଖାଇଛନ୍ କି ନାଇଁ ଯେ? ଖାଇଥିବେ ସିଓର, ଆମର୍ ଏରିଆର ଲୋକ୍ ଯେହେତୁ। ଆଉ ଏଟା ଦେଖୁନ୍, କେନ୍ଦୁ ପୁରା ବହୁତଟେ ଆସିଛେ, ବହୁତ ସାରା କେନ୍ଦୁ ପୁରା। ଆଉ ବହୁତ ବଢ଼ିଆ ଦିଶୁଛେ ଦେଖୁନ୍ କେନ୍ଦୁ। ଆଉ ତାକେ ଆମେ ବାହାର କରିଦେମା ଡାଲାରେ। ଆଉ ନା ଇ ସବୁ ଚାର୍ କେନ୍ଦୁ ଦେଖିକରି ପୁରା ମତେ ବହୁତ ଖୁସି ଲାଗୁଛେ। ଆଉ ଇ ସବୁ ଚାର୍ କେନ୍ଦୁ ନା ମୋର୍ ଡେଢ଼ ଶାଶ୍ ଘରେ ପଠେଇ ଦେଇଛନ୍। ଆଉ ତାଙ୍କର୍ ଗାଁ ହଉଛେ ଝାରବନ୍ଧ ବ୍ଲକ୍ ସଲଡିହି। ଆଉ ସେ ଗାଁରେ ପୁରା ଜଙ୍ଗଲ ଅଛେ ତ ପାଖେ, ଆଉ ଚାର୍ କେନ୍ଦୁ ଗଛ୍ ପୁରା ବହୁତଟେ ଥିସି, ତ ସେନ ମିଲସି ସବୁ ଜିନିଷ୍। ବେଲେ ଇନୁ ସେନୁ ପଠେଇ ଦେଇଛନ୍ ଆମର୍ ଲାଗି ଇଟା ପାର୍ସଲ କରିକିରି। ନା ହେଲେ ଆମର୍ ଟାଉନ୍ ଜାଗାରେ କେନୁ ପାଏବ ଇ ସବୁ ଜିନିଷ୍? ଆମର୍ ଇ ପାଖେ ତ ଜଙ୍ଗଲ ବି ନାଇନ ହେନ୍ତା ଯେ ସବୁ ଜିନିଷ୍ ମିଲବା ବୋଲିକିରି। ଆଉ ଯଦି ବି ଆନଲେ କିଏ ଗୁଟେ ଏନ୍ତା ଜଙ୍ଗଲରୁ ବିକ୍ରି କରି ଯଦି ଆନିଥିବା ବେଲେ ବି ସେଟା ତାମାନେ ବହୁତ ରେଟ୍ କରିକିରି ବିକସନ୍। କାଁ ହେଲା ଯେ ବେଲେ ମାନେ ଏନ୍ତା ଜିନିଷ୍ କେ ବହୁତ ଲୋକ୍ ଖାଏବାର୍ ଲାଗି ପସନ୍ଦ କରସନ୍। ଆଉ ମାନେ ଗାଁ ଗହଲିନୁ ଯେନ୍ ମାନେ ଆସିକିରି ଟାଉନ୍ ଜାଗାରେ ରହୁଛନ୍, ସେମାନେ ତ ପୁରା ବହୁତ ପସନ୍ଦ କରସନ୍ ଖାଏବାର୍ ଲାଗି। ଆଉ ପ୍ରାୟ ସମସ୍ତେ ଖାଇସନ୍ ଚାର୍ କେନ୍ଦୁ, ଆଉ ବହୁତ ଭଲ୍ ଲାଗ୍ସି। ତ ସେଥିର୍ ଲାଗି ତାମାନେ ଚାର୍ କେନ୍ଦୁ ଏନ୍ତା ଜିନିଷ୍ ମାନେ ରେଟ୍ ତାମାନେ ବେଶୀ ନେସନ୍, ବିକ୍ରି ଯେନ୍ କରସନ୍, ଯେନ୍ ମାନେ ବି ବିକ୍ରି କରି ଆନସନ୍, ଆଉ ବହୁତ ରେଟ୍ ନେସନ୍। ଆଉ ମତେ ତ ପସନ୍ଦ ଲାଗ୍ସି, ମୁଇଁ ଯେତେବେଲେ ବି ବଜାର୍ ହାଟ୍ ଗଲେ ଦେଖଲେ ମୁଇଁ ଘିନିକିରି ଧରି ଆଏସି, ଆଉ ଘରକେ ଆନିକରି ଖାଏସୁଁ ଆମେ। ଆଉ ଏନ୍ତା ଜିନିଷ୍ କାଣା କି ସବୁଦିନ ନାଇଁ ମିଲେ, ସିଜନ୍‌କେ ଥରେ ମିଲସି। ଆଉ ଏଟା ତାର୍ ସିଜନ୍ ଏ ବେଲେ ଇହାଦେ ମିଲୁଛେ। ତ ଏଟା ପଠେଇ ଦେଇଛନ୍ ସେମାନେ ମୋର୍ ଦେଢ଼ ଶାଶ୍ ଘରେ। ଆଉ ନା ଆଜକାଲିର୍ ଛୁଆମାନେ ଏନ୍ତା ଜିନିଷ୍ ମାନେ ପୁରା ବିଲକୁଲ୍ ଖାଇ ନାଇଁ ଜାନବାର୍ ଆଉ ଖାଏବାର୍ ନାଇଁ ବି। ଆମେ ମା ବାପା ମାନେ ନାଇଁ ଦେବାର୍ ତାହାକୁ ଖାଏବାର୍ ଲାଗି, ଆଉ ସେମାନେ କେନୁ ଖାଇ ଶିଖିବେ? ମୁଇଁ କାଣା କରସି କି ମୁଇଁ ଯେନ ଯେନ୍ ଜିନିଷ୍ ଦେଖଲେ ଆନସି ଆଉ ମୋର୍ ଛୁଆମାନଙ୍କୁ ଦେସି ଖାଏବାର୍ ଲାଗି। ତ ମୋର୍ ଛୁଆମାନେ ଖାଏସନ୍ ଇ ସବୁ ଜିନିଷ୍ ଆଉ ଭଲ୍ ଲାଗୁଛେ ବୋଲିକିରି କହେସନ୍। ଆଗ କାଲ ନା ଛୁଆମାନେ ତାମାନେ ଇ ସବୁ ଜିନିଷ୍ ଖାଇକିରି ରହି ଯାଉଥିଲେ, ଆଉ ଜଲଖିଆ ପତର୍ ଇ ସବୁ ଜିନିଷ୍ ତାମାନେ ବହୁତ କମ୍। ଇହାଦେ ତ ତାମାନେ ନାନାଦି ଖାନା ମିଲଲାନ, ଆଉ କୁରକୁରେ, ଚକୋଲେଟ୍ ଇ ସବୁ ଜିନିଷ୍ ବେଶୀ କରି ଖାଉଛନ୍ ଛୁଆମାନେ। ତ ଏନ୍ତା ଫଲ୍ ଫ୍ରୁଟ୍ ଜିନିଷ୍ ମାନେ ବି ପସନ୍ଦ ନାଇଁ କରବାର୍ ଖାଏବାର୍ ଲାଗି। ଆଉ ଆଗ କାଣା ହଉଥିଲା କି ଏନ୍ତା ତାମାନେ ଚାର୍, କେନ୍ଦୁ, ଆମ୍, ଜାମ୍ ଇ ସବୁ ଜିନିଷ୍ ଖାଇକିରି ଲୋକ୍ ରହି ଯାଉଥିଲେ। ସେଥିର୍ ଲାଗି ତାଙ୍କର୍ ଗୁଟେ ଶରୀରର ଗୁଟେ ଦୁସରା ତାକତ୍ ଥିଲା, ଗୁଟେ ଦୁସରା ମାନେ ଶକ୍ତି ଥିଲା। ଆଉ ଇହାଦେର୍ ଛୁଆମାନଙ୍କୁ ଯତ ଦେଖବ, ଟିକେ ନହେଲେ ମା ଗୋଡ଼୍ ଦୁଖଉଛେ, ମୁଡ଼୍ ଦୁଖଉଛେ ବୋଲିକିରି ଶୁଇ ଦଉଛନ୍ ପୁରା। ଆଉ କେନ୍ ରକମର୍ ଜର୍ ତପ୍ ବେମାର୍ ଦେଖବ, କାରଣ ଖାଦ୍ୟପେୟରେ ରହେଲା ନା ସବୁ ଜିନିଷ୍। ଇହାଦେ ତାମାନେ କିଛି ଭଲ୍ ଜିନିଷ୍ ହିଁ ନାଇଁ ଖାଏବାର୍ ଛୁଆମାନେ, ଯେତେ ବେକାର୍ ଜିନିଷ୍ ମାନେ ସବୁ ମାନେ ଖାଇ ଦଉଛନ୍ ଆଉ ଦେହ ପାକେ ବିଗଡ଼େଇ ଦଉଛନ୍ ସବୁବେଲେ। ଆଉ ଆଗର୍ ଲୋକମାନେ ଏଟା ପିତା, କଷା ସବୁ ଜିନିଷ୍ ଖାଉଥିଲେ, ସେଥିର୍ ଲାଗି ତାଙ୍କର୍ ଦେହ ମାନେ ପୁରା ଷ୍ଟ୍ରଙ୍ଗ ଥିଲା ସବୁବେଲେ, ଆଉ ଜର୍ ତପ୍ ବି ହେନ୍ଥେଇ ନାଇଁ ହଉଥେଇ। ଆଉ ଯେନ୍ ମୋର୍ ବହେନ୍ ମାନେ ଦୁହିଟା ଆସିଥିଲେ, ମୋର୍ ବହେନ୍ ମାନେ ଦୁହିଟା, ଅମିଷା ଆଉ ମୁଇଁ ହେଇକିରି ଇହାଦେ ଚାର୍ କେନ୍ଦୁ ଖାଏମୁ। ଆଉ ଚାର୍ କେନ୍ଦୁକେ ମୁଇଁ ପହେଲା ଟିକେ ଧୁଇ ଦଉଛେଁ, କାଁ କରି ବେଲେ ଯେତେବେଲେ ଗଛୁ ଝାରିଥିସନ୍ ତ ସେ ତଲେ ପଡ଼ି ଯାଇଥିସି ବେଲେ ମାନେ ମଇଲା ଜାଗାରେ ପଡ଼ିଥିବା ବୋଲିକିରି ଇଟା ଧୁଇ ଦଉଛେଁ ଟିକେ। କାଁ କରି ବେଲେ ଇଟା ଘରକେ ଆନି ଆଇଛୁ ତ ବେଲେ ଟିକେ ବାଏଜ୍ ଲାଗୁଛେ, ଭାଏଲ୍ କେନ୍ କେନ ପଡ଼ିଥିବା ବୋଲିକିରି। ଆଉ ନାହେଲେ ସେ ମାନେ ଖେତେ ଖାଏଲେ ତ ସେଟା ଜଙ୍ଗଲରେ ଖାଏଲେ ତ ସେଟା ଧୁଆ ଧୁଇ ବି ନାଇଁ ଲାଗେ ପୁରା, ସେଟା ଆଉ ଟିକେ ମିଠା ଲାଗ୍ସି। ଆଉ ଏଟା ତୁଲି ତୁଲା କରି ଆନିଛନ୍ ପଡ଼ିଥିବା ବୋଲିକିରି ଚାର୍ କେନ୍ଦୁକେ ଟିକେ ମୁଇଁ ଧୁଇ ଦଉଛେଁ। ଆଉ ତାପରେ ଏଟା ମୋର୍ ବହେନ୍ ମାନେ ବି ଖାଇ ବସଲେନ, ମୁଇଁ ଧୁଇତେଲ୍ ଯାଉଛେଁ ଆଉ ସେମାନେ ଖାଇତେଲ୍ ଯାଉଛନ୍। ଆଉ ମୁଇଁ ଧୁଇ ଧୁଆ ଦେସି ଆଉ ଏଟା ଖାଏମି ତାପରେ ମୁଇଁ। ଏଟା ଧୁଇ ସାରିଦେଲିନ ମୁଇଁ, ଆଉ ଇହାଦେ ମୁଇଁ ବି ଚାର୍ କେନ୍ଦୁ ଖାଏବାଟା ଆରମ୍ଭ କରିଦେଲିନ। ଆଉ ଆମେ ମିଶିକିରି ସମସ୍ତେ କେନ୍ତା କରି ଚାର୍ କେନ୍ଦୁ ଖାଉଛୁଁ ଯେ ଆପଣମାନେ ଟିକେ ଭିଡିଓକେ ଦେଖୁଥାଉନ୍। ତ ଫ୍ରେଣ୍ଡ, ଆପଣମାନଙ୍କର୍ ଉପରେ ନା ମୋର୍ ଗୁଟେ ଅଭିମାନ ଅଛେ। ଆଉ ଅଭିମାନଟା ଇଟା ଯେ ଦେଖୁନ୍, ଆପଣମାନେ ପହଲା ପହଲା ଯେତେବେଲେ ମୋର୍ ଭିଡିଓ ଦେଖୁଥିଲେ, କେତେ ବଢ଼ିଆ କମେଣ୍ଟ ଦଉଥିଲେ। ତ ମତେ କମେଣ୍ଟ ଶୁନିକରି ଆହୁରି ଭିଡିଓ କରବାର୍ ଲାଗି ଇଚ୍ଛା ଲାଗୁଥିଲା। ଆଉ ଇହାଦେ ନା ଆପଣମାନେ କେହି କମେଣ୍ଟ ନାଇଁ କରବାର୍, ତ ମତେ ଭିଡିଓ କରବାର୍ ଲାଗି ବି ଆଉ ଇଣ୍ଟରେଷ୍ଟ ନାଇଁ ଲାଗବାର୍। ଆଉ ଏତ୍କି ବ୍ୟସ୍ତତା ଭିତରେ ଥାଇ କରି ବି ଫେର୍ ବି ମୁଇଁ ମୋର୍ ମାନେ ରିଏଲ୍ ଲାଇଫ୍କେ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ, ଆପଣମାନଙ୍କର୍ ଲାଗି ଭିଡିଓ ବନଉଛେଁ। ଆଉ ଆପଣମାନେ ନା କମେଣ୍ଟ ନାଇଁ କରବାର୍ ଯେ ତାମାନେ ମୋର୍ ମନ୍ ପୁରା ବହୁତ୍ ଦୁଃଖ୍ ରହୁଛେ। ଆଉ ସେଥିର୍ଲାଗି ମତେ ଇଚ୍ଛା ବି ନାଇଁ ଲାଗବାର୍ ଭିଡିଓ କିଛି କରବାର୍ ଲାଗି। କିଛି ତ ହେଲେ କମେଣ୍ଟ ଆପଣମାନେ କରବାର୍ କଥା। ତ ଫ୍ରେଣ୍ଡ, ଦେଖୁନ୍, ଇଟା ଆମେ ଚାର୍ କେନ୍ଦୁ ଯେତ୍କି ଖାଇବାର୍ କଥା ଖାଇଦେଲୁନ, ଆଉ ବେଶୀ ବି ଖାଇ ନାଇଁ ପାରଲୁ। ଆଉ ଆଜିର ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ ପ୍ଲିଜ୍ ଭିଡିଓକେ ଲାଇକ୍, କମେଣ୍ଟ, ସେୟାର କରବେ। ଆହୁରି ଏନ୍ତା ନୂଆ ନୂଆ ଭିଡିଓ ନେଇକରି ମୁଇଁ ଫେର୍ ଆସ୍ମି। ତ ହେତ୍କି ବେଲ୍ ଯାକ ଭିଡିଓକେ ଏତ୍କିରେ ରଖୁଛେଁ।